ତ ହାଏ ଫ୍ରେଣ୍ଡସ୍, ନମସ୍କାର। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ ଜଣାଉଛି। ଯଦି ଆପଣମାନେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯାହାଦ୍ୱାରା ମୋର ଯେତେ ବି ନୂଆ ନୂଆ ଭିଡ଼ିଓ ଆସବା, ଆପଣମାନଙ୍କର ପାଖେ ପହଲା ହିଁ ପହଞ୍ଚି ଆସବା। ତ ଫ୍ରେଣ୍ଡସ୍, ଆମର ଏରିଆନେ ତ ଏଛନ୍ ସନ୍ଧ୍ୟାନେ ଭଲ୍ ବର୍ଷା ହେଇଛେ। ତ ଆପଣମାନଙ୍କର ଏରିଆନେ କେନ୍ତା ବର୍ଷା ହେଇଛେ, କମେଣ୍ଟରେ ଜଣାବେ। ଆଉ ଇଟା ଆମର ଧାନ ପହଲା ଫିକା ହେଇଛେ, ଦେଖିପାରୁଥିବ। ମାନେ ଏ ଧାନର ନାଁ ହଉଛେ ବିରାଟ ଧାନ। ଆପଣମାନେ କେନ୍ କେନ୍ ଧାନ କରୁଛନ୍, ଯଦି ଚାଷୀ ଭାଇମାନେ ବେଲେ କେନ୍ କେନ୍ ଧାନ କରୁଛନ୍, ସେଟା କମେଣ୍ଟରେ ଜଣାବେ। ଆଉ ଇଟା ହଉଛେ ଆମର ଡ୍ରିପ୍‌ର ସିଷ୍ଟମ୍, ଇଟା ଆମର ବୋର୍‌ର ଷ୍ଟାର୍ଟର, ଆଉ ଇଟା ହଉଛେ ଆମର ଘର୍, ଆଉ ସେଟା ଆମର କାକା ଘରେ ତାକରଟା କାଦୋ କରୁଛନ୍ ନା ଜଗାବା କାଜେ। ଇଟା ଆମର ବାଇକ୍, ଯେନ୍ଟା କି ମୁଇଁ ବଜାର ଗଲେ ସାମାନ ନେସି ଏଥି, ଆପଣମାନେ ଦେଖିପାରୁଥିବେ। ଆଉ ସେଟା ଆମର ମଲଚିଂ ନେ ବାଇଗଣ କରାହେଇଛେ। ଆଉ ଆମର କାକା ଘରେ ତାକର ଗାଡ଼ି ନେ ଏକା କାଦୋ କରିଦେଉଛନ୍ ଟ୍ରାକ୍ଟର ନେ, ତ ଦେଖିପାରୁଥିବେ। ମାନେ ବର୍ଷା ହେଲା, ରାସ୍ତା ଆମର ଏଟା ଟିକେ କମ୍ପ୍ଲିଟ୍ ନାଇଁ ହେବାର୍ ତାଲ୍ ତ କେନ୍ତା ପୁରା କାଦୋ କୁଦା ହେଇଛେ, ଦେଖିପାରୁଥିବ ଫ୍ରେଣ୍ଡସ୍। ମାନେ ରାସ୍ତା ଏନ୍ତା ବେକାର ହେଇଗଲାନ ପୁରା, ବର୍ଷା ହେଲା କର ଚାଲି ବି ନାଇଁ ହେବାର୍। ଏଟା ଆମର ମଲଚିଂ ନେ ବାଇଗଣ କରାହେଇଛେ, ସେଟା ମିର୍ଚା, ଆଉ ସେଟା ମୋର୍ ମା ଅଛନ୍, ଝାର୍ ଘିଚୁଛନ୍। ମୋର୍ କାକା ଘରେ ତାକରଟା କାଦୋ କରି ରେଡ଼ି କରିଦେଲେ ନା, ପହ୍ଲା ପୁହ୍ଲି ଜଗାବା କାଜେ ବି ଭୂତି ବାଲେ ଆସିଗଲେ ନା, ସେମାନେ ପହ୍ଲା ମାରୁଛନ୍ ଆଜି, କାଲି ଜଗେଇ ପାରନ୍। ଦେଖିପାରୁଥିବ, ମାନେ ବାଦଲ ବାଦଲ କରୁଛେ, ବର୍ଷା ବି ହେବାର ସମ୍ଭାବନା ଅଛେ ପୁରା। ବର୍ଷା ତ ଏଛନ୍ ହେ 3-4 ବଜା ଆଡ଼େ ହେଇଛେ ପୁରା ଜୋରସେ, ହେଲେ ଆଉ ବି ହେଇପାରେ ବର୍ଷା। ତ ଫ୍ରେଣ୍ଡସ୍, ଆପଣମାନେ କମେଣ୍ଟ ଜଣାବେ ଯେ ଭିଡ଼ିଓ କେନ୍ତା ଲାଗଲା। ଭଲ୍ ଲାଗଲା ବେଲେ ଲାଇକ୍ ଗୁଟେ କରବେ, କମେଣ୍ଟ ଜଣାବେ। ଆଉ ମୌସମ ତ ପୁରା ଖତରା ଅଛେ, ଦେଖିପାରୁଥିବ ଫ୍ରେଣ୍ଡସ୍। ଏଇଟା ଆମର ବୋର୍। ଆର୍ କେନ୍ ଭାଇମାନେ ଚାଷବାସ କରସ, ସେମାନେ ବି ଟିକେ କମେଣ୍ଟ ଜଣାବେ। ମୌସମ ବି କ୍ଲିୟର ଅଛେ ପୁରା, କ୍ଲିୟର ମାନେ ପୁରା ବାଦଲ ବାଦଲ ପୁରା କରିଛେ, ବର୍ଷା ହେବାର ସମ୍ଭାବନା ଫୁଲ୍ ଅଛେ। ଦେଖିପାରୁଥିବେ, ପୁରା ମେଘୁଆ ବାଦଲ ପୁରା କରିଛେ କେନ୍ତା। ଆପଣମାନକେ ଭିଡ଼ିଓ କେନ୍ତା ଲାଗଲା, କମେଣ୍ଟରେ ଜଣାବେ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you, ଧନ୍ୟବାଦ, ଟାଟା।